ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ଟିକେ ରସେଇ ବସେଇକି ଟିକେ ଡାକି ଦେ ପେରମେଇକିରି। ସତେ। ଆରେ ଧନ ମାଲିକେ ମୋରେ ଦେଖଲା ବେଲୁ। ଏ ବୁଆ, ତୋତେ କେନ୍ତା ଲାଗୁଛେ? ତୋତେ କେନ୍ତା ଲାଗୁଛେ? ମତେ? ମତେ କେନ୍ତା କେନ୍ତା ଲାଗି ଯାଉଛେ ସଖା। ମତେ ତାତି ନେଇ ହେଇକରି ଜରାନୁଛେ, ଯେତେ ଉଷ କଷା କଲେ ନେଇ ଲଉଛେ। ବୁଆ, ତୋର ଦେହେନେ ତତବାର ତୋର ଜର ହଉଛେ। ଭିତରେ ଭିତରେ। ତୋତେ ମ୍ୟାଲେରିଆ ନି ହେବା। ନାଇଁ ହେବା। ତୋତେ ଲଭରିଆ ହଉଛେ। ଜାନୁଛ ଆର୍ ଫେର୍ କେନ୍ତା କହୁଛ? ଲଭରିଆ ଜରଟା ଦେହେନେ ତୋତେ ଭିତରେ ଭିତରେ ହୁରଗୁନି ହେସି। ସଖା, ଆରେ ନଥ ପିନ୍ଧିକେ ମୋରେ ଦେଖଲା ବେଲୁ। ହେ ଟିକିଲି ମାଖିକେ ଦେଖଲା ବେଲୁ। ଆରେ ଦୁଃଖ। ସଖା ହୋ, ଇ ମୋର୍ ମନ୍, ଇ ମୋର୍ ମନ୍। ଏ ମା ଗୋ। ଇ ମୋର୍ ମନ୍ ସୀତନା ମନା ରେ ସୁନା। ହେ ମୋର୍ ରାନୀ, ହେ ମୋର୍ ଧନ, ଆସ ଗୋ ମୋର୍ ଦୂତୀ ନବୀନା। ହେ ଧନ ମାଲିକେ ମୋରେ ଦେଖଲା ବେଲୁ, ହେ ନଥ ପିନ୍ଧିକେ ମୁଇଁ ଦେଖଲା ବେଲୁ, ହେ ଟିକିଲି ମାଖିକେ ଦେଖଲା ବେଲୁ, ଦେଖଲା ବେଲୁ। ଏ ବାବୁ, ଏ ମୋର୍ ମନ ସୀତନା ମନା ରେ ସୁନା। ଏ ମୋର୍ ମନ ସୀତନା ମନା ରେ ସୁନା। ହୋ ମୋର୍ ରାନୀ, ମୋର୍ ଧନ, ଆସ ଗୋ ମୋର୍ ଦୂତୀ ନବୀନା, ଆସ ଗୋ ମୋର୍ ଦୂତୀ ନବୀନା। ଏନ୍ତା ମାତ୍ର ମୁହଁକେ ସଜେଇ ଦେଇଥିଲେ ସଖା। ଏ ବୁଆ, କେନ୍ତା ଦିଶୁଥିଲା? କପାଲେ ଟିକଲି ଟିକାଟେ। ହଁ। ନାକେ ନଥଟେ। ହଁ, ଦେ, ଦେ। ଆଁ? ଦୂତୀ ନବୀନା ଯାଉ ଡାକୁଛନ୍। ଦାଦା ଆମର ପର୍ଯ୍ୟନ୍ତ ଡାକୁନ୍, ପରା ତମର ଯାହା ନଥ ପିନ୍ଧୁଛନ୍, ତାପରେ ଦାଦାକେ ବାହାରୁନ୍, ତାପରେ ଗାନାଟେ ଗାଇବେ, ବହୁତ ବଢ଼ିଆ ଅଛି। ହଁ, ହଁ। ସଖା, ସଖା, ସେ ନଥ ଏନ୍ତା ପତ୍ର ପିନ୍ଧି ଦେଇଥିଲେ ନାକେ ଯେ ସଖା, ଏଡ଼କି ଟିକେ ଏଟା ଗୁଟେ ବଲବ। ହଏ। ହେଲେ ସେ ନଥରେ ଯେନ୍ ପଥରଟା ଲାଗିଥିଲା, ଗୁଟା ମୁହଁ ଚକଚକେଇ ଯାଉଥିଲା। ଏ ବୁଆ, ହେ ଟିକେକେ ଦେଖିକିରି ତୁଇ ପାଗଲ ହଉଛୁ, ତାର ସବୁକେ ଦେଖିଲେ କେନ୍ତା ନାଇଁ ହେବୁ? କିଏ ଜାନେ ସଖା ମୁଇଁ କେନ୍ତା ହେମି ଯେ? କିଏ ଜାନେ ବୁଆ? ସଖା ହୋ, ଆରେ ଡେବ୍ରି ନାକେ ତାର ନଥଟେ ପିନ୍ଧିଛେ। ହେ ମୁହଁଟା ଯାଉଛେ ଝକି ରେ ରାନୀ, ହେ ତାର ମୁହଁଟା ଯାଉଛେ ଝକି। ସଖା, ଆରେ ଡେବ୍ରି ନାକେ ତାର ନଥଟେ ପିନ୍ଧିଛେ। ହେ ମୁହଁକେ ନେଉଛେ ବେଟି ରେ ରାନୀ, ହେ ମୁହଁକେ ନେଉଛେ ବେଟି। ଆରେ ମତେ ଦେଖି କରି ହସି ଦେଲା ଯେନ୍ତା, ନାଇଁ ପାରୁଛେଁ ମୁଇଁ ଟାକି ରେ ବାବୁ, ଆରେ ନାଇଁ ପାରୁଛେଁ ମୁଇଁ ଟାକି। ଡେବ୍ରି ନାକେ ତାର ନଥଟେ ପିନ୍ଧିଛେ, ହେ ମୁହଁଟା ଯାଉଛେ ଝକି ରେ ରାନୀ, ହେ ତାର ମୁହଁଟା ଯାଉଛେ ଝକି। ଆରେ ମତେ ଦେଖି କରି ହସି ଦେଲା ଯେନ୍ତା, ନାଇଁ ପାରୁଛେଁ ମୁଇଁ ଟାକି ରେ ସଖା, ଆରେ ନାଇଁ ପାରୁଛେଁ ମୁଇଁ ଟାକି। ସୁନା କି ରୂପା ଥି ଦିଘିଟା ଗଢ଼ା ତାର, ସୁନା କି ରୂପା ଥି ଦିଘିଟା ଗଢ଼ା ତାର, ଦେଖି ମନେ ଶୀତ ନା ବନାରେ ସୁନା। ହୋ ମୋର ରାନୀ, ହୋ ମୋର ଧନ, ଆସ ଗୋ ମୋର ଦୂତୀ ନବୀନା, ଆସ ଗୋ ମୋର ବିଦୁ ବଦନା। ଏ ବାବୁ ମନ ବୁଝ, ରେଡି ତ ସିଆଡ଼େ? ଆରେ ଦେହି ସାରା ତାର କାଣା ମାଖିଥିଲା, ହେ ବାସନା ଯାଏ ଚହଟି ରେ ରାନୀ, ହେ ତାର ବାସନା ଯାଏ ଚହଟି। ଛମ୍ ଛମ୍ କରି ଆଗେ ଗଲା ଚାଲି, ଦଗ ଦଗ କରୁତା ଛାତି ରେ ତାର, ଦଗ ଦଗ କରୁତା ଛାତି। ଦିଅ, ଦିଅ, ସୁଇଚ୍ ଦିଅ। ହ୍ୟାଲୋ। ସଖା, ଆରେ ଦେହି ସାରା ତାର କାଣା ମାଖିଥିଲା, ବାସନା ଯାଏ ଚହଟି ରେ ରାନୀ, ତାର ବାସନା ଯାଏ ଚହଟି। ଆର୍ ଛମ୍ ଛମ୍ କରି ଆଗେ ଗଲା ଚାଲି, ଏ ଦଗ ଦଗ କରୁତା ଛାତି ରେ ରାନୀ, ହେ ତାର ଦଗ ଦଗ କରୁତା ଛାତି। ତାକେ ନି ପାଏଲେ ମୋହରା ଖାଏମି, ତାକେ ନି ପାଏଲେ ମୋହରା ଖାଏମି, ମୋହରା ଖାଏମି, ମୋହରା ଖାଏମି। ଦୂତୀ ଯଦି ନାଇଁ ଆଇବେ, ଆର୍ ମୋର୍ ରାଧାକେ ଯଦି ନାଇଁ ପାଇମି, ମୁଇଁ ସିଓର ମୋହରା ଖାଏମି। ଇ ମାଝି ଲାଗି ମୋହରା ଖାଏବୁ? ଜୀବନ କାର୍ ଲାଗି ଯାଏସି? କାର୍ ଲାଗି? ଜୀବନ ଯାଏସି ତ ଭାଇ ଭାଇ ଜମିନର୍ ଲାଗି ଯାଏସି। ଆରୁ? ଜୀବନ ଯାଏସି ତ ସ୍ତ୍ରୀର୍ ଲାଗି କା ଯାଏସି। ଏ ବୁଆ, ତୁଇ ମୋହରା ମୁରି ନାଇଁ ଖା। ଯଦି ଖାଇବୁ ବୋଲେ ଟ୍ୟାବଲେଟ ଖା। ସତେ। ହେ ତାକେ ନି ପାଏଲେ ମୋହରା ଖାଏମି, ତାକେ ନି ପାଏଲେ ମୋହରା ଖାଏମି, ମୋହରା ଖାଏମି, ମୋହରା ଖାଏମି। ମୂର୍ଖ ବିପିନର ଏ ଭାବନାରେ ସୁନା, ମୋର୍ ରାନୀ, ମୋର୍ ଧନ, ଆସ ଗୋ ମୋର୍ ଦୂତୀ ନବୀନା, ଆସ ଗୋ ମୋର୍ ବିଦୁ ବଦନା। ସଖା, ଧାନ ଘର ଦୁସରା, ଟାଇମ ହେଲାନ ଦୁସରା, ସଜନୀ ଆସଲେ ଅଟକେ କରି ରଖିଥିବୁ। କାଁ ବଲମି? ତମକୁ ଯଦି ପଚରାବେ କବ ସଜନୀ, ତମକୁ ସେ ଗୋପପୁରର ବାବୁ ଡାକୁଥିଲେ ବଲବ। ସତ୍ କଥା, ଦୂତୀ ନି ହେଲେ କୌଣସି କାମ। ଦୂତୀ ନି ହେଲେ ଆମର କାମ ନି ହୁଏ, ଏକଲାର ଭେକଲା। ଜୁଡ଼ିକେ ଘୁଡ଼ି ଦରକାର। ଜୁଡ଼ିକେ ଘୁଡ଼ି ନି ପାରେ ବୋଲଛେ। ହଇ କି ଦୂତୀ ସେନୀ, ତୁମେ ଅତି ଶୀଘ୍ର ଚାଲି ଆସ ଗୋ ମୋର ଧନ, ତୁମେ ଯେନ୍ ଥିଲେ ବି ଗୋ ମୋର ରାନୀ, ମୋର ସୁନା, ତୁମେ ଜଲଦି ପଲେଇ ଆସ।